ଏଟା କାଁ କରିଛେ ଟିକେ କହବ ନାଇଁ କେଁ? ବହୁତ ବଢ଼ିଆ ଦିଶୁଛେ ନାଇଁ କେଁ? ପ୍ଲାଷ୍ଟିକରଟା ଏନ୍ତା ଦିଖୁଛେ ପୁରା ସେମ୍। ବୁଝଲ? ପୁରା ବି ଦେଖ କେନ୍ତା ଦିଶୁଛେ, ପୁରା ଖତରନାକ ୟାର, ମଜା ହିଁ ମଜା ଲାଗୁଛେ। ସବକେ ଆମର ଜୁହାର। ତ ଏତ୍କି ଖରା ହଉଛେ ଛତିଶଗଡ଼ ତେ ଯେ ନାଇଁ କେଁ ପୁରା ବେହିସାବ, ବୁଝଲ କି ନି? 5 ବଜା ତକ୍ କେ ତ ହିସାବ ନାଇଁ, ଖରା ଯେନ୍ ପ୍ରକାର ନେ ଅଛେ ଯେ 5:30 ବାଜଲା ପରେ ଯଦି ଘରୁ ଟିକେ ବାହାର ବୋଇଲେ ଯାଉ ଯାଉ ଅନ୍ଧାର ହେଇଯାଉଛେ। ହେଥିର୍ ଲାଗି ନାଇଁ କେଁ ଆମେ ଭିଡ଼ିଓ ଫିଡ଼ିଓ ମାନେ ବି ଆମେ ବନେଇ ନାଇଁ ପାରୁଛୁଁ ବନେଇ କରି। ଗାଁ ଆଡ଼େ ବି ବହୁତ ଖରା ମାନେ ହଉଥିବା ମୋର୍ ହିସାବ ତେ। ଆମେ ବି ପଚରଉଛେଁ ଯେ ଏନ୍ତା ଖରା ତ ହିସାବ ନାଇଁ ଯେନ୍ତା ହଉଛେ ଯେ ବୋଲୁଛନ୍। ଆଉ ହେନ୍ତା ବି 2 ବର୍ଷ ପାଖାପାଖି ହେଲା ଗାଁକେ ମୁଇଁ ନାଇଁ ଯିବାର୍। ତ କେନ୍ କେନ୍ ଏରିଆ ଥି ଖରା ମାନେ କେନ୍ତା କେନ୍ତା ହଉଛେ ଟିକେ କମେଣ୍ଟରେ ଜଣାବେ, ହେଲା। କାଁ ବୋଲଛ ବେବି? ଆମେ କେନ୍ ଆଡ଼େ ବୁଲି ଯିମା ଆଜି? କୁଲୁ ମନାଲି। କୁଲୁ ମନାଲି, କୁଲୁ ମନାଲି କି କୁଲୁ ମନାଲି କେ ବୁଲି ଯାଉଛୁ ପରେ। ବୋଇଲେ ଆକ୍ଚୁଆଲି ନାଇଁ କେଁ, ସେ ଯେନ୍ ମଣ୍ଟୁ ସୂର୍ୟାର ଗାନା ଗୁଟେ ଯେନ୍ ବାହାରିଛେ ଯେନ୍ ତବ, ସେ ହାୟ ଲୋ ଗୋରୀ, 56 ଛୋରୀ, ତୋତେ ବୁଲେଇ ନେମି କୁଲୁ ମନାଲି, କାଁ ଗାନାଟେ ବୋଲସନ୍, ହେ ଗାନା ଶୁନଲା ବେଲୁ ନାଇଁ କେଁ, ଏମାନେ କୁଲୁ ମନାଲି ବୁଲି ଯିମୁ ବୋଲସନ୍। ତମେ କହୁଛ ମତେ ବୁଲେଇ ନେମୁ ବୋଲସନ୍। ଏମାନକେ କୁଲୁ ମନାଲି କି କୁଲୁ ମନାଲି ଯେ ବୋଲସନ୍ ଯେ, କେନେ ଅଛେ ଯେ ମୁଇଁ ନାଇଁ ଜାନେ ଆକ୍ଚୁଆଲି, ବୁଝଲ କି ନି? ତ ଏମାନେ ନାଇଁ କେଁ ସେ ଗାନା ଶୁନଲା କେ ନାଇଁ କେଁ ମକେ ବୁଲେଇ ନେବ ବୋଲସନ୍। ତ ସେଥିର୍ ଲାଗି କେନେ ଅଛେ ଯେ ଟିକେ କମେଣ୍ଟ କରବ ଆର୍ ଜଣାବ। କୁଲୁ ମନାଲି ବୁଲି। ହଁ, କୁଲୁ ମନାଲି ବୁଲେଇ ନେବ। କାଁ ବୋଲ ବେବି? ବୁଲି ଯିମା। ୟେସ୍ ବେବି। ତ ଆଗକେ ଯାଉଛୁଁ, ଗୁଟେ ଜାଗା ଟିକେ ବୁଲି ଯାଉଛୁଁ। ତ କାଣା କାଣା ଅଛେ, କେନ୍ତା କେନ୍ତା ଅଛେ ଟିକେ ଦେଖାମା। ଚାଲି ଚାଲି ଯାଉଛୁଁ ବାକି। ତ welcome to Kullu Manali. ତ ପହଞ୍ଚି ଗନୁ ଆମେ କୁଲୁ ମନାଲି। କୁଲୁ ମନାଲି। ତ ଆକ୍ଚୁଆଲି ସରି ୟାର, ମଜାକ କଲୁ। କିଛି କୁଲୁ ମନାଲି କେନେ ଅଛେ ଯେ ଆମେ ତ ଦେଖବାର ହିଁ ନାଇଁ। ମାନେ ଏଇନା ଏଇ ରାୟପୁର ଛତିଶଗଡ଼ର ଗୁଟେ ଲୋକାଲ ଗାର୍ଡେନ ଗୁଟେ ବୋଲସି, ମାନେ ଲୋକାଲ ଗାର୍ଡେନ ଭଳିଆ ନା। ଆମେ ଯେନେ ରହେସୁ ତାର ଗୁଟେ ପାଖେ ଭଳିଆ କଥା ହେ। ତ ବହୁତ ସାରା ଲୋକ ମାନେ ଏନେ ବୁଲି ଆସନ୍। ବାକି ଇନର ଲୋକର ଲାଗି ଭଲେ ହିଁ ଜିନିଷ ଇ ଜାଗା ନାଇଁ କେଁ, ମାନେ ପୁରାନା ହେ, ଲେକିନ୍ ବହୁତ ଦୂରର ଦୂରର ଲୋକ ମାନେ ଇନକେ ଆଏସନ୍ ଆଉ ବୁଲି ବୁଲା କରି ନାଇଁ କେଁ ଯାଏସନ୍, ବୁଝଲ କେଁ? ତ ସେଥିର୍ ଲାଗି ଆମେ ବି ଟିକେ ବୁଲି ଆଇଛୁ। ଆଗାଡ଼େ ଟିକେ ଦେଖୁଛୁଁ, ବହୁତ ସାରା ଲୋକ ମାନେ ବି ଯାଉଛନ୍, ଦେଖବ 1 ମିନିଟ୍। ମୁଇଁ ଟିକେ ଦୂରେ ହେଇକରି ଅଛେଁ। ବହୁତ ସାରା ଲୋକ ମାନେ ଏଇଟା ବହୁତ ଲମ୍ବାର ନେ ନା। ହଁ, ତମେ ଆଗେ ହୁଅ। ଲଲିତା ବତାବେ। ବତା। ହେଁ? କୁଲୁ ମନାଲି ବୋଲସନ୍। କୁନା କୁନା ଅଛି ତ କୁଲୁ ମନାଲି। ହଁ, ଦେଖ, ଲୋକମାନେ ବି ଆଉଛନ୍, ନେବ। ଲେକିନ୍ ମୁଇଁ ଗୁଟେ କଥା କହବା ଲାଗି ଚାହେମି, ଯେନ୍ ଭାଇମାନେ, ଭଉଣୀମାନେ, ବିହା ହେଲା ଲୋକମାନେ ବି ଯଦି ଦେଖୁଛନ୍, ଆଉ ନେଇ ହେଲା ଲୋକମାନେ ବି ଯେନ୍ ମାନେ ବି ଦେଖୁଛନ୍, ଦେଖ, ବିହା ନେଇ ହେବା ଆଗରୁ ନିକେ ଯେତେ ପାରୁଛ ସେତେ ବିନ୍ଦାସ ଏନ୍ଜୟ କରବ, ଫୁଲ୍ ମସ୍ତି ଥି ଜିନ୍ଦଗି ଜିଇଁବ, ଯେନେ ପାରୁଛ ସେନେ ବୁଲବ। ଲୋକ୍ ଚାହେ ତମକେ ଯାଏଁ ବୋଲି କରି ବି କହୁତ୍ ନିକେ, ଲୋକର୍ କଥା ବିଲକୁଲ ବି ନାଇଁ ଶୁନବ, ହେପି ରହେବାର ଅଛେ ବୋଲେ, ବୁଝଲ କି ନି? ପିଲା ଛୁଆର୍ ମା ହେଇଗଲ କି ପିଲା ଛୁଆର୍ ବୁଆ ହେଇଗଲ କି ବିହା ଶାଦି ହେଇଗଲ ବୋଲେ ନିକେ, ବହୁତ ସାରା ଲୋକମାନକେ ଆମେ ଗ୍ରାମୀଣ ଇଲାକାର ଲୋକମାନକେ କହୁଛେଁ ମୁଇଁ, ବାକି ଅଞ୍ଚଳର ଲୋକମାନେ ଯେନ୍ ସହରୀ ଅଞ୍ଚଳର ଲୋକମାନେ ଥିସନ୍, ସେମାନେ ପ୍ଲାନ୍ କରସନ୍ ଆଉ କେନେ ନା କେନେ ବୁଲି ଯିବାର ଲାଗି ସେମାନେ ସବୁ ଫିକ୍ସ ହିସାବରେ ସବୁ କିଛି କରସନ୍, ବୁଝଲ କି ନି? ଲେକିନ୍ ଗ୍ରାମୀଣ ଏରିଆର ଲୋକମାନଙ୍କର ଲାଗି ସବୁ କିଛି ଜିନିଷ୍ ନାଇଁ ହେଇପାରେ। ତ ସେଥିର୍ ଲାଗି ମୁଇଁ ମୋର୍ ହିସାବରେ, ମୋର୍ ଅନୁଭବରୁ ମତେ ଯାହା କିଛି ସମଝ ମେ ଆସିଛେ, ସେଟା ଟିକେ ମୁଇଁ ସେୟାର କରିଛେଁ। ବିନ୍ଦାସ ଘୁମବ, ଲୋକ୍ ଚାହେ ଯାଣା ବଲବାର ଅଛେ ବୋଲତ ତମକେ, କାହାରିର୍ କଥା ନାଇଁ ଶୁନବ, ହେଲା। ତ ଟିକେ ବୁଲାବୁଲି କରୁଛୁଁ ଏବେ, ଦେଖୁଥିବ ବହୁତ ବଢ଼ିଆ ଲାଗୁଛେ। ଗାର୍ଡେନଟା ବହୁତ ଛୋଟ ଅଛେ, ଲେକିନ୍ ନାଇଁ କେଁ, ମାନେ ବୁଲବା ଲାଗି ବହୁତ ଭଲ୍ ଦୃଶ୍ୟ ମାନେ ଅଛେ, ଆଉ ବହୁତ ସୁକୁନ ଲାଗୁଛେ ଟିକେ ବୁଲି ଆସଲେ, ବୁଝଲ କାଁ? ତ ସେଥିର୍ ଲାଗି ଟିକେ ଏଇଟା ଆମେ ଘୁମୁଛୁ। ଲମ୍ବା ଚଉଡ଼ା ଜାଦା ଆକ୍ଚୁଆଲି ନାଇଁ ନା, ବୁଝଲ କାଁ? ବହୁତ ସାରା ଲୋକ ମାନକେ ବୁଲି ଆଇଛନ୍। କାଁ ବୋଲବ? ଭଲ୍ ଲାଗୁଛେ କି ନି? ହେଲା, ଟିକେ ଥଣ୍ଡା ଲାଗୁଛେ ଏନୁ। ଥଣ୍ଡା ବି ଲାଗୁଛେ ପୁରା, ନଦୀ ଅଛେ ସାମନେ ପୁରା, ଦେଖୁଥିବ ଏଇଟା ଲେଫ୍ଟ ସାଇଡ୍ କେ, ହେଲା। କେନ୍ତା ଅଛେ ନଦୀ? ଆଉ ଜାଦା କରି ବୋଇଲେ ଆକ୍ଚୁଆଲି ଭିଡ଼ ବି ଜାଦା ନାଇଁ ହୁଏ, ମାନେ ନର୍ମାଲି ଲୋକମାନେ ଆସନ୍, ନର୍ମାଲ ହିସାବ ଥି ବୋଇଲେ ଜାଦା ବେଶୀ ନାଇଁ ଆସନ୍। କାଁ ଭଲ୍ ହବ? ଭାବି ନିଅ କି ଯେ ଇହାଦେ ହିସାବ ଥି ଇଛନ୍ କହେମି ବୋଇଲେ ମିନିମମ୍ 50ଟା ୟା 60ଟା ଭିତରେ ଥିବେ, ସବକେ ଯୋଡ଼ ତୋଡ଼ ଲଗାମା ବୋଇଲେ ବହୁତ ପୁରା ଫ୍ରିଡମ୍ ଲାଗ୍ସି, ବୁଝଲ ନା? ଆଗକେ ଆର୍ ବି ବଢ଼ିଆ ବଢ଼ିଆ ଜାଗା ମାନେ ଟିକେ ଅଛେ। ୱାଓ, ବଢ଼ିଆ ଦିଶୁଛେ। ହଁ, ଦେଖାଉଛନ୍ ଟିକେ। ଫଟୋ ପହଲା ନୁ ଲଗାତେ ବଢ଼ିଆ ଦେଖୁଛେ। ଯ। ଇ ଜାଗାରେ ଏମାନକେ ଫଟୋ ଘିଚମି ଦେଖବ, ହେଲା। ତ ପାସ୍କେ ଆସ୍ଲୁ ନା ଯାଉଛୁ, ହେଲା। ୱାହ, ବଢ଼ିଆ ଦିଶୁଛେ। କୁଲୁ ମନା, ଏଥା ପରେ, ଏନେ ଦେଖ ରେ। କୁଲୁ ମନାଲି କେନ୍ତା ଅଛେ ତ ମୁଇଁ ନାଇଁ ଜାନବାର୍, ଲେକିନ୍ ନାଇଁ କେ ଇଥି ବି ଏନ୍ତା ସୁକୁନ ଲାଗୁଛେ ଯେ ନାଇଁ କେ ପୁରା ଖତରନାକ ପୁରା, ହେଲା। ଆଉ ବହୁତ ବଡ଼ ନାଇଁ ନା, କିନ୍ତୁ ନାଇଁ କେ ମଜା ହିଁ ମଜା ଅଛେ। ଆଗକେ ଆର୍ ବି ଦେଖୁଥିବ। କେନ୍ଟା ଗୁମ୍ଫା? ଗୁମ୍ଫା ନାଇଁ ସେ, ଦେଖ, ଆକ୍ଚୁଆଲି ଗୁମ୍ଫା ଏନ୍ତା ବନା ହେଇଛେ। ଦେଖ, ଏଣ୍ଟ୍ରି କଲୁ ଆମେ ଭିତରକେ। ତାପରେ ବହୁତ ଲମ୍ବା ଅଛେ କାବୁ? ଲମ୍ବା ହିଁ ଲମ୍ବା ଅଛେ। ହିଁ ଲମ୍ବା ଅଛେ। ହେନେ ଯିମା, ହେନେ ଯିମା। ହେନେ ଯିମା? ହଁ, ଚାଲ ଯାଉଁ। ବଢ଼ିଆ ଅଛେ ହେନ, ହେନ ଟିକେ ଯିମା ତାଲେ। ଛୁଆ ମାନଙ୍କରଟାରେ ବେବି, ଛୁଆ ମାନଙ୍କର ଥି ବି ସମେତ ଦଉଛନ୍ ନା, ଦେଖୁଛ ତ? ଦେଖ, ଉଠ ଟିକେ ଉପରକେ। ଛୁଆ ମାନଙ୍କର ଥି ବି ପଶି ଦଉଛନ୍ ନା। ହଁ, ଇନେ ବାହାର ହ ନା, ବାହାର ହ। ସରଲା ହ। ମହାନ ସୁକୁନ ଲାଗୁଛେ ୟାର, ଇନକେ ବୁଲି ଆଲା କେ। ଲାଗୁଛେ କି ପୁରା ନାଇଁ କେ ଡେଲି ଡେଲି ଇନକେ ବୁଲି ଆଏ ଏନ୍ତା ଲାଗୁଛେ। ଘର ବନାମା। ହେଁ? ଘର ବନାମା। ଘର କେନ୍ ବି ନାଇଁ ବନାବାରେ ଦିଦି ଏନେ। ତାପରେ କେନ୍ ଘର ବନେଇ ଦେବା ଏନେ। ହେଲା। ଆର୍ ଟିକେ ବୁଲସୁଁ ତାଲେ, ସୁକୁନ ମଜା ଲାଗୁଛେ। ନୂଆ ନୂଆଟା ବେନା ବି ଟିକେ ଦେଖୁଛୁ, ଦେଖ। ଏଇଟା ଗୋଟେ ଜାଗା ଅଛି ଖତରା। ଚଲ ବେବି, ତମେ ନା ଯାଅ। ମୁଇଁ ତମକେ ଫଟୋ ଘିଚୁଛେଁ। ଦେଖ, ବତା, କାଣା ବୋଲସନ୍ ଏଟାକେ? ଦେଖୁଛ, ମାଛ, ମାଛ, ମଛଲି, ମଛଲି। ହଁ। ଚଲ, ହେନେ ଚଲ। ବୋଲେ ଏଇଟା ସେ ଏଟା କାଁ ବୋଲସନ୍ ରେ? ଜଲପରୀ କେ ରେ? ଜଲପରୀ ବୋଲସନ୍? ହେଁ? ଚଲ, ଏନ୍ତା ଯିମା। ହଁ। ଚଲୋ। କାଣା ଦିଶୁଛେ ରେ ଲୋକେସନ୍, ମା କସମ। ଦେଖ। ନାଇଁ କେଁ? ଦେଖ, ମଜା ହିଁ ମଜା, ମଜା ହିଁ ମଜା। ନାଚୁଛ? ଲୋକମାନେ ବି ଆସିଛନ୍, ଦେଖ, ବହୁତ ସାରା ଲୋକ ନି ହେବା। ତ ପାସ୍କେ ଯାଉଁ, ବଢ଼ିଆ ଲାଗ୍ବା। ଏଟା ଦେଖ। ବଢ଼ିଆ ଅଛେ ନା? କାଣା? ରିଲ୍ ବନାବ? ଆସ, ଆସ। ମଜା ହିଁ ମଜା, ଖତରନାକ ସିନ୍ ମାନେ ଅଛେ ରେ, ମା କସମ। ହେଁ? ହେଲା? କେନେ? ଇନା ଗୋଡ଼ ଧୋଇବ କେଁ? ହେନେ ବସ, ବସ, କେନ୍ତା ଦେଖୁଛ? ବସ, ଏନ୍ତା ବସ, ଏନ୍ତା। ଦେଖ, ପାଏନ୍ ଝରୁଛେ କେନ୍ତା। ପାନି କେନ୍ତା ବରସୁଛେ। ବଢ଼ିଆ ଦେଖୁଛେ ନାଇଁ କେଁ? ଦୁସରା ଆଡ଼େ ଯାଉଁ ଫେର୍। ଦେଖ। ବହୁତ ବଡ଼ ଅଛେ, ମୁଇଁ ଛୋଟ ଅଛେ ବୋଲୁଛେଁ। ବାହ, ମୁଇଁ ତ ଇନୁ ନାଇଁ ଯା ନା, ମତେ ନାଇଁ ଦିଆ। ଏଟା କାଁ କରିଛେ ଟିକେ କହବ ନାଇଁ କେଁ? ବହୁତ ବଢ଼ିଆ ଦିଶୁଛେ ନାଇଁ କେଁ? ପ୍ଲାଷ୍ଟିକରଟା ଏନ୍ତା ଦେଖୁଛେ ପୁରା ସେମ୍। ବୁଝିଲ? ପୁରା ବି ଦେଖ କେନ୍ତା ଦିଶୁଛେ, ପୁରା ଖତରନାକ ୟାର, ମଜା ହିଁ ମଜା ଲାଗୁଛେ। ମା, ଏତେ ବଡ଼ ଅଛେ ବୋଲେ ମୁଇଁ ଜାନି ନଥିଲି। ନାଇଁ କେଁ? ହଁ ତ, ଇଆଡ଼େ ବି ଅଛେ। ବଢ଼ିଆ ଅଛେ ରେ ବାବୁ ମା। ସତେ କ୍ୟାମେରା ଧରବା ଲୋକ ଗୁଟେ ଆସିଥିଲେ ନାଇଁ କେଁ? ଆମକେ ଦୁଇ ଲୋକ ହେଇଗଲେ ଏନ୍ତା କରି ଭିଡ଼ିଓ କରିଥିଲେ ନାଇଁ କେଁ? ମଜା ହିଁ ମଜା ଲାଗେ। ଆଗ ହୋ ତମେ। ନାଇଁ କେଁ ରେ ବିବି? ମଜା ହିଁ ମଜା ଲାଗିଥିତା। କି ବୋଲଛି? ଚલો, ଏଛନ୍ ଟିକେ ସରଲା ମୁଁ ଦୁଇ ଲୋକ। ତମେ ସରଲା ବୋ? ଉପରୁନ୍ ଟିକେ, ହେଁ? ଯା, ଯା, ଯା। ଛୁଆ ଲୋକଟା ହେଲେ ବି ଚଢ଼ ନା। ଆରେ ସରଲ ବନା, ଯ। କେନ୍ ଆଡ଼େ ଚଢ଼? ଯ, ହେଁ? ହଁ, ଚଢ଼। आ जाओ। ଚଲୋ, ସରଲ ବୋ। ହଁ, ଜେଡ଼େ ଲୋକଟା ଥିବ। ଆକ୍ଚୁଆଲି ନାଇଁ କେଁ, ବୋର୍ ତ ବିଲକୁଲ ବି ନାଇଁ ହୁଅ, ଗାର୍ଡେନ ହେତ୍କି ବଡ଼ ନାଇଁ ନା, ଲେକିନ୍ ନାଇଁ କେଁ, ବୋର୍ ହେବାର ନୋ ଚାନ୍ସ। ଖତରନାକ ଦୃଶ୍ୟ, ସିନ୍ ସିନେରୀ ମାନେ ଖତରନାକ ମାନେ ଅଛେ ପୁରା। ଏଟା ଆକ୍ଚୁଆଲି ଲାଷ୍ଟ ହେଇଗଲା ନା ଇଆଡ଼କେ, ନାଇଁ କେଁ? ତ ଦେଖ, ଚଲୋ। ତ ଲାଷ୍ଟ ଆଡ଼କେ ଟିକେ ଆସିଥିନୁ, ଆଉ ଗୋଟେ ଜାଗା ଟିକେ ଯାଉଛୁ ଖାଲି, ମାନେ ଇନର ଏଖା ଜାଗା ହେ। ଦେଖୁଛ ତ, ପୁରା ଖତରନାକ, क्या सजावट है यार। ମତେ ଲାଗ୍ସି କି ଇନେ ବିହା ହେଇଥା ତ ମାନେ, है कि नहीं? ଏନ୍ତା, ଏନ୍ତା ଯିମା, ଏନ୍ତା। ତ ଏବେ ଆଉ ଗୁଟେ ଜାଗା ଟିକେ ଘୁମମା, ଦେଖୁଥିବ ପଛ୍ ଆଡ଼କେ ଏଇଟା ଗୁଟେ ବି ନାଇଁ କେଁ ପାନି ମାନେ ଝରୁଛେ, ଆଉ ଲୋକମାନେ ଏନେ ବି ଫଟୋ ମାନେ ଘିଚଉଛନ୍, ବହୁତ ବଢ଼ିଆ ଦିଶୁଛେ ଏନେ, ହେଲା। ତ ଆମେ ଦୁସରା ଆଡ଼େ ଟିକେ ଯାଉଛୁଁ ଆରୁ, ବହୁତ ବଡ଼ ଛୋଟ ଗାର୍ଡେନ ଏନ୍ତା ଅଛେ, ଲେକିନ୍ ଲମ୍ବା ହେଇକରି ବହୁତ ଅଛେ କି ନାଇଁ, ହେଥିଲାଗି ନାଇଁ କନଫ୍ୟୁଜ ଲାଗି ଯାଉଛେ। ବହୁତ ଚଉଡ଼ାରୁ ଥିଲେ ନାଇଁ କେଁ, ଯେନ୍ତା ସବୁ ଆଡ଼କେ ଦେଖି ଆସି, ଏଇଟା କାଣା କି ପୁରା ସପୁର ଅଛେ ନା, ଲମ୍ବା ହେଇଯାଇଛେ, ଆର୍ ଇ କୁନା ସେ କୁନା, ଇ ଲଗା ସେ ଲଗା, ମୂଷା ଡୁଏର୍ ଏନ୍ତା ବନିଛେ, ବୁଝଲ କି ନାଇଁ? ନାଇଁ ରେ। ଲାଷ୍ଟ ନା କେଟା ବି? ଲାଷ୍ଟ। ତ ଇଟା ଏଖା ଇ ଜାଗାର ନାଇଁ କେଁ, ଆକ୍ଚୁଆଲି ଲାଷ୍ଟ ଜାଗା ହେ ନା। ତ ଆଉ କେନେ ବି ନାଇଁ, ନାଇଁ କେଁ ବୋ? ପୁରା ବହୁତ ସୁନ୍ଦର ଦିଶୁଛେ ଜାଗା। ଚଲୋ। ଲେଫ୍ଟ ସାଇଡ୍ ଚାଓ ନା ବୋ, ଇଆଡ଼େ ଡେଗି କରି। ଇଆଡ଼େ ଚଲୋ। ବଢ଼ିଆ ବଢ଼ିଆ ଗଛ ଖୁଟ ମାନେ ଜଗେଇଛନ୍ ପୁରା ନାଇଁ କେଁ? ହେଁ? ହଁ। କାଏଁ ସକାଲ ବେଲେ ତ ନାଇଁ ଖୋଲେ କେଁ ଇଟା? କାଲକେ ଆଇ ଦେଖମା। ହଁ। ତ ଆଜି ଆମର୍ ବୁଲାବୁଲି କରବାଟା ପୁରା ସରିଗଲା। ଯେତ୍କି ପାରନୁ ହେତ୍କି ଦୂର ତକ୍ ଘୁମନୁ। ଗାର୍ଡେନ ବହୁତ ବଡ଼ ନାଇଁ ନା, ଲେକିନ୍ କହି ନି ପରେ ମୂଷା ଡୁଏର୍ ଏନ୍ତା ଇ କୁନା ସେ କୁନା ସେନେ ଏନେ କରି ବହୁତ ଲମ୍ବା ହେଇକରି ଅଛେ, ବଡ଼ ଚଉଡ଼ା ହେଇକରି ବିଲକୁଲ ବି ନାଇଁ ନା। ତ ବହୁତ ଭଲ୍ ଲାଗଲା ଆକ୍ଚୁଆଲି, ଇନର ଥଣ୍ଡା ମୌସମ ବି ଲାଗୁଥିଲା। ତ ଏବେ ବର୍ତ୍ତମାନ ଆମେ ଏବେ ପଲଉଛୁ ନା। ତ ଯେନ୍ ଭାଇ ଭଉଣୀ ମାନେ ବି ଭିଡିଓକେ ଇ ତକ୍ ଦେଖଲେ, ଦେଖ, କହିଦେଇଛେଁ ପହଲାରୁ ବି, ଇ ତକ୍ ଦେଖିଛ ବୋଲେ ବୁଲବାଟା ଫୁଲ୍ ମସ୍ତି ନେ ରହବାକ୍ ଚାହେଁବ, ବୁଝଲ କି ନାଇଁ? ଜିନ୍ଦଗି ତି ହମେଶା ଲୋକ୍ ଖୁସି ତି ରହବାର୍ ଲାଗି ସବ୍ ଲୋକ୍ ପରିଶାନ ଅଛନ୍, ବୁଝଲ କି ନାଇଁ? ତ କେବେ ବି ନାଇଁ କେଁ ତମର ସମୟକେ ୱେଷ୍ଟ ନାଇଁ କରବ, ବିନ୍ଦାସ ନାଇଁ କେଁ ଖୁସ୍ ରହବାର୍ ଲାଗି ଚାହେଁବ ସବୁବେଲେ, ଆର୍ ସବୁବେଲେ ମସ୍ତି ନେ ରହେବ। ତ ଠିକ୍ ଅଛେ, ଯେନ୍ ଭାଇ ଭଉଣୀ ମାନେ ବି ଭିଡିଓକେ ଇ ତକ୍ ଦେଖିଲେ, ସେମାନକେ ଆମର ବହୁତ ବହୁତ ଧନ୍ୟବାଦ। ଆଉ ଗୁଟେ ଭିଡିଓ କାଲି ନେଇ କରି ଆସ୍ମା। ତ ଫେର୍ ଥରେ ସବକେ ଆମର ଜୁହାର, ବାଏ। ବାଏ।